ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲସେ ଥିବେ। ଆମେମାନେ ବି ବହୁତ ଭଲସେ, କମ୍ ଭଲସେ ଅଛୁଁ ବୋଲେ କହନ୍ ତ, ତାର୍ ମାନେ ମୋର୍ ପିଲାର୍ ଲାଗି। ତ ଏଇଟା ଫ୍ରେଣ୍ଡସ୍, ଏଇଟା ବାହାରି ଯାଇଛେ ମୁଇଁ ମାର୍କେଟ ଆଜିକା। ଆଉ କିନି ଆମର୍ ବୁଧବାର ମାର୍କେଟ ତ ଜାନିଛନ୍, ଆମର୍ ଇନଟା ବୁଧବାର ଦିନ ଏକା ହେସି, ଆଉ କିନି 8 ଦିନେ ଆପଣମାନକେ ଭିଡିଓଟା ମିଲବା। ଆଉ ତ ଏଇଟା ଦେଖୁନ୍, ଯେନ୍ଟା କି ଆମର୍ ବ୍ରତର୍ ଲାଗି ନି କେଁ, ଆମର୍ ଜେଠ୍ ଉଆଁସ୍ର ଲାଗି କିନି ଯେନ୍ ଫଲ୍ ମୂଲ୍ଟା ବସିଛେ କିନି ନି କହନ, ଏତ୍କି ରେଟ୍ ରେ ବୁଆ ନି କହନ। ପୁରା ଗୁଟେ ସପୁରୀକେ ପଚରାନୁ ଯେ କିନି 100 ଟଙ୍କା ବୋଇଲେ, ଆର୍ କିନି ଏତେ ହେଭି ରେଟ୍ ରଖିଛନ୍। ଆଉ ହେଟା କିନି ଦେଖେଇଦେଲି ଆପଣମାନକେ ଚୁଡ଼ି ଚୁଡ଼ା ଯେନ୍ଟା କି ବସେଇଥିଲେ। ଆଉ ମୁଇଁ ତ ନାଇଁ କରବାର୍ ଫ୍ରେଣ୍ଡସ୍, ମୁଇଁ କରିଥିଲେ ଆପଣମାନକେ ସବୁ ସେୟାର କରିଥିତି। ତ ବସ୍ କିନି ଇଟା ଯେନ୍ ଜେଠ୍ ଉଆଁସ୍ର ଯେନ୍ ଫଲ୍ ମୂଲ୍ ଟିକେ କେନ୍ତା ରେଟ୍ ଅଛେ ଯେ କିନି ଆପଣମାନଙ୍କର ସାଙ୍ଗେ ସେୟାର କରିଦେଇଛେଁ। ଆଉ କେନ୍ତା କେନ୍ତା ଫଲ୍ ମୂଲ୍ ବସେଇଥିଲେ ଯେ ଆମର୍ ମାର୍କେଟରେ, ତାର୍ ମାନେ ସେଟା ସେୟାର କରିଦେଇଛେଁ। ତ ଆମର୍ ଆଡ଼େ କିନି ଟାଉନ୍କେ ବି ଯିବାକେ ନି ପଡ଼େନ, ଏବେ ମାର୍କେଟରେ ସବୁ ଜିନିଷ୍ ତାର୍ ମାନେ ବସଉଛନ୍ କିନି, ବୋଇଲେ ହେଥିର୍ ଲାଗି ମୁଇଁ ଆପଣମାନକେ ଟିକେ ଦେଖେଇ ଦେଇଥିନି ହେଟା। ତ ଏଇଟା କିନି ଦାଇଲ୍ ଦୁଲି କିଣୁଥିନି ଫ୍ରେଣ୍ଡସ୍, ଆଉ ମୋର୍ ଛୋଟ୍ ପିଲା କିନି ଆଜିକାନି କଣ ମୋର୍ ପଛେ ପଛେ ବୁଲୁଛେ, ଆଉ ତାର୍ ବାପା କିନି ଟିକେ ସୁଟ୍ କରିଦଉଥିଲେ ବେଲେ କିନି ସେଥିର୍ ଲାଗି ବୋଲି କରି କିନି ପଛେ ପଛେ ବୁଲୁଥିଲେ, ନାଇଁ ତ କିନି ଦି ବାପକେ ତ ଠିଆ କରିଦେଇଥିସି ଆର୍ କିନି ମାର୍କେଟ କରସି ତାର୍ ମାନେ। ତ ଏଇଟା କିନି ମାମା ହନେ କିନି ଏଇଟା କିଣୁଥିନୁ ଆମେ, ଯେନ୍ଟା କି କୁନ୍ଦ୍ରୁ ଆଉ କିନି ଗୁଆଁର୍ ସେମି। ତ ସେନ କିନି ମୋର୍ ପିଲାକେ ଲେତି ଗୁଟେ ଦେଲେ ଯେ ନି କହନ, ମାମା ଲେତି ଗୁଟେ ଦେଲେ ବେଲେ କିନି ସେଟା କିନି ଖାଇମି ବୋଲୁଥିଲେ। ଆର୍ କିନି ଦେଖ, ଲେସି ନି ଛଡ଼ାବା, ଆର୍ ଯଦି ଖାଇବା ବେଲେ ଲେସି ଲେସି ଲାଗି ଯାଏସି କିନି। ତ କିନି ଏଟା ମୁଇଁ କହୁଥିଲି ନି ଖା ରେ ପୁଅ ବୋଲିଥିନି, ତ ମାମା କିନି ଏଟା ଜରିଟେ ଦେଲେ ଭରି, ତାର ଘରେ ଖାଇବୁ ବୋଲିକରି କହିଲେ। ତ ଏଇଟା ଦେଖିପାରୁଥିବେ ମୋର୍ ପିଲା କାକଡ଼ି ବାଛିଛେ, ଦେଖ କେନ୍ତା ବାଛି ଜାନିଛେ ଜାନିଛ, କେନ୍ତା ବାଛି ଜାନିଛନ୍ ଆପଣମାନେ? କେନ୍ତା ସୁନ୍ଦର ସୁନ୍ଦର କାକଡ଼ି ମାନେ ବେଟୁଛେ ଦେଖୁଛ କେଁ? ତ କିନି ସେ ସବୁ କିନି ମୋର୍ ସାଙ୍ଗେ ଆସିକରି କିନି ଏନ୍ତା ଟିକେ ତାର୍ ମାନେ ଶିଖି ଯାଉଛି କେନ୍ତା ବାଛସନ୍ କାଣା ବୋଲିକରି। ଆଉ କିନି ଟମାଟର ଇଟା ବାଛୁଥିନି, ଯେନ୍ଟା କି ଆମର୍ ଦେଶୀ ଟମାଟର। ବେଶୀ ରେଟ୍ ବେଲେ କିନି ଦେଖନ୍ 50 ଟଙ୍କା ହେଇଥିଲା କେଜି, ଆଉ କିନି ଗୁଟେ ଗୁଟେ ଜାଗାରେ 40 ଟଙ୍କା ହେଇଥିଲା। ତ ସବୁଆଡ଼େ କିନି ବେଲେ ଗୁଟେ ରେଟ୍ ଅଛେ ସବୁଆଡ଼େ। ତ ଟାଉନ୍ରେ ବି କିନି ଯିବେ ବେଲେ କିନି ହେନ୍ତା 40-50 ଅଛେ। ତ ଏଇଟା ମାର୍କେଟ ସରଲା ପରେ କିନି ମାଲ୍ ମସଲା ଟିକେ, ଯେନ୍ଟା କି ଆମର୍ ମସଲା ମିର୍ଚା ସବୁ ଟିକେ କିଣି ପକାସି ଏ ଜାଗାରେ। ଯେନ୍ ଆମର୍ ସାଇଡ୍ ବେଲେ ପହଲା ପହଲା ଯାଏସନ୍ ଭିତରେ ଇ ଆଡ଼େ ଅଛନ୍ ବେଲେ କିନି ମାନେ ମତେ ବଢ଼ିଆ ଲାଗ୍ସି ଇ ଜାଗାରେ କିଣବାର୍ ଲାଗି, ସେନ ଆମେ କିଣି ପକାସି। ଆଉ କିନି ହସୁଥିଲେ ଏଇଟା ସୁଟ୍ କରିଛନ୍ କାଁ ବୋଲିକରି। ଆଉ କିଣି କରି ବାହାରନୁ ଏଇଟା ଫ୍ରେଣ୍ଡସ୍। ତ ଘର୍ ଯିମା ଏବେ, ଆର୍ କିନି ଘର୍ ଯାଇକରି କିନି ତାର୍ ମାନେ ଟାଉନ୍କେ ଟିକେ ଯିବାର୍ ଅଛେ। ତ ଟାଉନ୍ ବି ଯିବାର୍ ଅଛେ ବେଲେ ଭିଡିଓ କଣ୍ଟିନ୍ୟୁ କରୁଥାଉନ୍, ମୁଇଁ ଆପଣମାନଙ୍କୁ ସେୟାର କରିଦେମି। ଆଉ ଏଇଟା କିନି ବହୁତ୍ ତାର୍ ମାନେ ହାୱା ମାରିଥିଲା, ଦେଖ ଏଇଟା ବାହାରି ଗନୁ ଆମେ। ତ ଏଇଟା କିନି ରିହାନ ବେଲେ ଘରୁ ବାହାରି ଗନୁ ଡାଇରେକ୍ଟଲି ନ, ଆପଣମାନକେ ନି ଦେଖେଇନ। ଏଟା କିନି ଟାଉନ୍ ଆଡ଼କେ ଯିମା। ଆଉ କିନି ଆମର୍ ଇନର୍ ତେଲ୍ ଟାଙ୍କି ବନଲା ନ, ଦେଖନ୍ ଏଇଟା ମୁଇଁ ଆପଣଙ୍କୁ ଦେଖେଇ ଦଉଛେ। ଏଇନା ଅଧା ହାଫ୍ ବନିଛେ ବୋଲେ ତ ବହୁତ ଜଲ୍ଦି କମ୍ପ୍ଲିଟ୍ ହେଇଯିବା ଆମର୍ ଗାଁର ତେଲ୍ ଟାଙ୍କିଟା। ତ ଆରାମସେ ସୁବିଧା ହେବା ହେତ୍କରି ଭରବାର୍ ଲାଗି ତେଲ୍ ମାନେ। ତ ଯେକର୍ ଟାଉନ୍ ଭିତରେ ଭରବ ବୋଲେ ବେଶୀ ଲାଇନ୍ ଲମ୍ବିସନ୍ ଦେଖିବେ। ଆଉ କିନି ଇନ ଟିକେ ଯେନ୍ତା କଲେ ବି ଟିକେ ଖାଲି ହେବା ନ। ତ ଏଇ ଜାଗାରେ ବନଲେ କିନି ବହୁତ ସୁବିଧା ହେଇଯିବା। ତ ଏତ୍କି ଖରାରେ ହଉଛେ ଯେ ନି କହନ, ପୁରା ବହୁତଟେ ଖରା। ତ ବସ୍ କିନି 10 ବାଜିଥିଲା, ଆର୍ କିନି ଇଟା ଆମେ 10 ବି ନାଇଁ ବାଜିଥାଇ ଆର୍ ଗନୁ। ତ ଏତ୍କି ଖରା ହଉଥିଲା, ତ ଭାବି ଦେଖୁନ୍ ପ୍ରାୟ ବହୁତଟେ ଖରା ହଉଥିଲା। ତ ଏଇଟା କିନି ବଡ଼ ବାବୁକେ ତାକେ ତନସିଲ୍ ହେଇଯାଇଛେ କିନି, ତ ସେଥିର୍ ଲାଗି ଟିକେ ଦେଖେଇଦେମୁ ଫେରି। ଆଉ ଦେଖ, ଏ ଭିତରେ ଫେର୍ ଝାଉଁ ଫେର୍ ମାରିଛେ ବେଲେ କିନି ସେଥିର୍ ଲାଗି ଟିକେ ଦେଖେଇଦେମା ବୋଲିକରି କହେନୁ। ଆରେ ଦେଖ, ଦେଖେଇଥିନି ମୁଇଁ ଯେନ୍ଟା କି ଆମର୍ ପର୍ସନାଲ୍ ଡକ୍ଟର ଯେନ୍ ଅଛନ୍ କି ଆମର୍, ତ ସେଠାନେ ବି ଦେଖେଇଥିନି। ଫିର୍ ବି କିନି ତନସିଲ୍ରଟା ଟିକେ ଛାଡ଼ୁନି, ନାଇଁ ଛାଡ଼ବାର୍ ବେଲେ କିନି ସେଥିର୍ ଲାଗି କିନି ଆମେ ଟିକେ ଦେଖେଇ ଦେସୁଁ ବଏନି। ଆର୍ କିନି ଇଟା ତାର୍ ବାପା ନମ୍ବର କରୁଥିଲେ, ତ ତାର୍ ପୁରା ନି କହନ ପାଟିଟା କିନି ସବୁବେଲେ ଖୁଲା ରଖିଛେ ନ, ପୁରା ଥୁକ୍ ବେଲେ ଗିଲି ନାଇଁ ହଉଛେ ପୁରା, ଜାନିଛ କେଁ? ପୁରା ପାଟିଟା ଯେନ୍ ଆମର୍ ଲାଲ୍ ନି ଭଲସି କେଁ, ସେଟା କିନି ପୁରା ଗିଲି ନି ପାରବାର୍, ପୁରା ହେନ୍ତା ତନସିଲ୍ ହେଇଯାଇଛେ, ଦୁହି ସାଇଡ୍ ପୁରା ଫୁଲି ଯାଇଛେ। ତ ସେଥିର୍ ଲାଗି ତ ଏ ଜାଗାରେ ଦେଖ, ଆମର୍ ପିଲା କେନ୍ତା ବଲିଆ ମାରିଦେଲାନ ଯେ ପୁରା ନାଇଁ କହନ। ସୁଟ୍ କରୁଥିବ ବେଲେ କିନି ପିଲା ନାଇଁ କହନ ଦୌଡ଼ୁଥିବା ନ, ଟିକେ ବି ତା କିନି ଧ୍ୟାନ ଦେବ ବେଲେ କିନି ହିଟି ହିଟା ପଡ଼ୁସି। ତ ଏଇଟା କିନି ବାବୁକେ ଧରିଥିନି, ତ କେନ୍ତା ଲାଗ୍ବା ରେ ବୁଆ ଆମର୍ ପିଲାକେ ବୋଲିକରି। ତ ଏଇଟା ଦେଖନି, ଏଇଟା କିନି ଯେନ୍ଟା କି ନମ୍ବର କରବାଟା ତ ଜାନିଛନ୍ ଆପଣମାନେ, ଆମର ଯେନ୍ ସରକାରୀ ହସ୍ପିଟାଲରେ ଚେଞ୍ଜ ହେଇଗଲାନ ଏବେ। ଆଉ ଏଇଟା କିନି ଓଜନ କରୁଥିଲି ତାହାକେ, ଆର୍ କିନି ଓଜନରେ କିନି ମୋର୍ ପିଲା କିନି କେଜେ କମି ଯାଇଛେ। ତ 35 ଥିଲା, 34 ହେଇଯାଇଛେ ପୁରା, ଜରର୍ ଲାଗି ବୋଲିକରି ନି କହନ। ତାକେ ଝାଉଁ ମାରଲା ଦିନୁ କିନି ଖାନା ପିନା ବିଲକୁଲ ବି ନି କରବାର୍, ଆର୍ କିନି ଏବେ ଦେଖ, ଝୋ ମାରିଥିଲେ, ଝୋ ମାରି ସାରଲା ପରେ କିନି ତାର୍ ତନସିଲ୍ ହେଇଗଲା। ତ ଖାନା ପିନା କେନ୍ତାରେ କରବା କହ? ଝୋ ମାରିଥିଲେ ହେଲା କିନି ମତେ ହେତି ଚିନ୍ତା ନାଇଁ ଲାଗିଥିତା। ତାର୍ ନା ଖାନା ଠିକ୍ ଖାଏସି କିନି, ଯଦି ଟାଇମ୍ ଟୁ ଟାଇମ୍ ଖାନା ଖୁଆଇ ଦେଇଥିତ ବେଲେ କିନି ଖାଇ ଦେଇଥିତା। ହେଲେ ତନସିଲ୍ର ଲାଗି ବୋଲି ସେ ବିଚରା ତ ଖାଇ ନି ପାରବାର୍, ତ କେନ୍ତାରେ ଖାଇବା କହ? ତ ଝୋକେ ତ ବତର୍ ହେଇଯାଇଛେ ନି କହନ। ତ ଏଇଟା କିନି ଦେଖ, ଇନ ଠିଆ ହେଇଥିନୁ ଆମେ ମେଡିସିନ୍ର ଲାଗିଟା। ବେଲେ ଇନ ନି ଦେବାର୍ ନ, ସେ ସାଇଡ୍ରେ ଦଉଛନ୍, ଯେନ୍ଟା କରୋନା ଟାଇମ୍ରେ ଯେନ୍ ନିକା ପେସେଣ୍ଟ ମାନକେ ରଖୁଥିଲେ, ସେ ଜାଗାରେ ମେଡିସିନ୍ର କ୍ୱାର୍ଟର କରିଦେଇଛନ୍ ସିଫ୍ଟ। ଆଉ ମୋର୍ ପିଲା ଏନ ଅଛେ ଉତ୍ପାତ, ଆର୍ କିନି ଇନ ମୋର୍ ପିଲାକେ କିନି ନି କହନ, ସେଥି ତାର୍ ମାନେ ମୋର୍ କିନି ଏନ୍ତା କିନ୍ଦ୍ରାଲା ଯେ ନି କହନ ମା, ଭଲ୍ ନି ଲାଗବାର୍ ବୋଲିକରି କହେଲା। ତ ଏଇଟା କିନି ସବୁ ସୁଟ୍ କରି ସାରିଥିନି ନ ବୋଲେ ତ, ଆରୁ କିନି ପଛେ ଏକା କିନି ମା, ଭଲ୍ ନି ଲାଗବାର୍ ବୋଲିକରି କହେଲା। ଏଇଟା କିନି ଆଗରଟା ଯେନ୍ଟା କି ସୁଟ୍ କରିଦେଇଥିନି। ତ ତାର୍ ବାପାକେ ସାଙ୍ଗେ ସାଙ୍ଗେ ମୁଇଁ ଡାକନି, ଆସ, ତାର୍ ମାନେ କାଣା ଜୁସ୍ ଫୁସ୍ ଟିକେ ଆନିକରି ଆସ ଯେ କି ପିଆମା ବୋଲିକରି କହେନି। ତ ସେମାନେ ମେଡିସିନ୍ ନି ଧରିକରି ପଲେଇ ଆଇଲେ। ତ ଫ୍ରେଣ୍ଡସ୍, ଏଇଟା ଘରରଟା ଦେଖୁନ୍। ଆଉ ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲସେ ଥିବେ। ଆମେମାନେ ବହୁତ ଭଲସେ ଅଛୁଁ, ଭଲସେ, ବହୁତ ଭଲସେ ଅଛୁଁ ବେଲେ କିନି କମ୍ ଭଲସେ ଅଛୁଁ ବୋଲୁନ୍। ତ ମୋର୍ ପିଲାକେ ଝୋ ମାରିଛେ, ମୋର୍ ରିହାନକେ। ତ ଏଟା କିନି ସକାଲୁ ସକାଲୁ ତାକର୍ ଲାଗି ଖାନା ବନା ହେଇଛେ। ତ ଇଡଲି ଆଉ ଚଟନି ଆଉ ଏଟା କିନି ସିମିଆ ବାବୁର ଲାଗି, ଛୋଟ ବାବୁ ସିମିଆ ଖାଇସି କିନି। ଆଉ ଏଟା କିନି ମୁଇଁ ଟିକେ କୋବି ଶାଗ କାଟିମି ଏବେ। ତ ଭିଡ଼ିଓ ଗୁଡ୍ ମର୍ଣ୍ଣିଂ କହେଲ? ଗୁଡ୍ ମର୍ଣ୍ଣିଂ କହ। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର। କେତେ ଆଉ ତତେ ମୋ ମୋବାଇଲ। ସମସ୍ତଙ୍କୁ ଜୁହାର। ତ ମୁଁ ପହେଲା ଟିକେ ଖାନା ଖୁଆଇ ଦେସି ତାହେଲେ, ଆଉ ଭିଡ଼ିଓ କଣ୍ଟିନ୍ୟୁ କରିଦେବେ। ଭିଡ଼ିଓ ଭଲ ଲାଗିଲେ ଲାଇକ୍ ଟିକେ କରିଦେବେ। ତ ଏଇଟା କିନି ଦେଖ, ମୁଇଁ ଶାଗ କାଟିମି ଏବେ, ଆଉ କିନି କୋବି ଶାଗ ଯେନ୍ଟା କି ବୁଧବାର ମାର୍କେଟରୁ ଆନିଥିଲି, ତ ଫ୍ରିଜରେ ରଖା ହେଇଥିଲା। ଆଉ ଦେଖ, ଏଇଟା କିନି ଦାମନା ସିଥଲେଇ ଦିଅ, ସିଥଲେଇ ଦିଅ ବୋଲୁଥିବା ନ ହେଲା, ସେ ଯେନ୍ ସେମିଆ ବନେଇଥିଲି ନାଇଁ କେଁ, ତ ସେଟା ଟିକେ ଗରମ ଗରମ ନାଇଁ ଖାଇଲେ ଭଲ୍ ନାଇଁ ଲାଗେ ଦେଖିବେ। ହେଲେ କିନି ସେ ବିଚରାକେ ବିଲକୁଲ ତ ପସନ୍ଦ ନାଇଁ ଲାଗେ, ଟିକେ ବି ଗରମ ହେଇଥିବା ବେଲେ କିନି ମୁଇଁ ନି ଖାଏଁ ବୋଲିକରି କହେସି। ତ ମୁଇଁ ଫ୍ରିଜରେ ଦେଖୁନ୍ କାଢୁନ୍ ସାର୍ କିନି ପୁରା ରଖି ଦେଇଥିନି ଟିକେ ଜଲ୍ଦି କରି ଥଣ୍ଡା ହେବା ବୋଲିକରି। ମୁଇଁ ଇଆଡ଼େ ଶାଗ ସୁଗି କାଟବାର ଅଛି କିନି, ବେଲେ ରିହାନର ଲାଗି ଫେର୍ ଖାନା ଖୁଆଇ କରି ମେଡିସିନ୍ ଖୁଆବାର ଅଛି। ତ ସେଥିର୍ ଲାଗି ବୋଲିକରି କିନି ମୁଇଁ ତାହାକେ କିନି ଫ୍ରିଜରେ ରଖିଦେଲି ସେମିଆକେ, ଜଲ୍ଦି ଥଣ୍ଡା ହେବା ବୋଲିକରି। ତ ମୋର୍ ପିଲା ଖାଇ ପାରବା। ତ ତାମାନେ ନିଜେ ତ ଖାଏସି, ପରିଶାନ ନି କରେ, ତାହାକେ ଖାଲି ଥଣ୍ଡା କରିଦେବ ବୋଲେ ନିଜେ ସେ ଖାଏବା, ହେତେ ବି ପରିଶାନ ନି କରେ। ଆର୍ ମ୍ୟାଗି ତାର୍ ବହୁତ ଫେଭରାଇଟ୍ ଜାନିଛନ୍ କେଁ, ମ୍ୟାଗି ବହୁତ ଫେଭରାଇଟ୍। ହେଲେ କିନି ଇଟା କିନି ଖରା ମାସ୍ ହେଇଛେ କିନି ବୋଲେ ତାର୍ ପେଟ୍ ଟିକେ ଇଆଡ଼େ ସିଆଡ଼େ ହେଇଯିବା ବୁଆ ବୋଲିକରି କିନି ମୁଇଁ ମ୍ୟାଗି ଟିକେ ନି ଦେବାର୍ ଏଟା କମ୍ କରିଦେଇଛେଁ। ଦେଲେ ବି ଟିକେ ହେନ୍ତା ହାଲକା ଦଉଥିନି ଯେ କାଁ କରବ, ଏଇଟା ପୁରା ବିଲକୁଲ ଏକା ବନ୍ଦ କରିଦେଇଛେଁ। ସେମିଆ କେନ୍ କେନ୍ଟା ବିସ୍କିଟ୍ ଫିସ୍କିଟ୍ ହେଲା ବୋଲି କରି ଦେଇ ଦଉଛେଁ। ଆର୍ କିନି ଦେଖ, ସୁଜି ବି ତ ନି ଖାଏ, ଖାଲି ମ୍ୟାଗି ଖାଏବା କି ସେମିଆ ଖାଏସି, ସୁଜି ବି ନି ଖାଏ। ଚୁଡ଼ା ଖାଏସି ଯେ ଟିକେ କମ୍ ଖାଏସି ଚୁଡ଼ା। ହେଲେ ଖରା ମାସେ ଯଦି ଚୁଡ଼ା ଖାଇବେ ବେଲେ କିନି ଝାଡ଼ା କିନି ବିଲକୁଲ ଯାଏନି, ପୁରା ଟାଇଟ୍ କରିଦେବା ବୋଲିକରି କିନି ଏଟା ମୁଇଁ ଚୁଡ଼ା ଉପମା ବି ନି ବନାବାର୍, ଖାଲି ସେମିଆ ଟିକେ ବନେଇ ଦଉଛେଁ ତାହାକେ। ଆର୍ କିନି ଏନ୍ତା ଇଡଲି ଫିଡଲି ନାନୀ ବନଉଛନ୍ ବେଲେ କିନି ଟିକେ ପଠେଇ ଦଉଛନ୍ ଛୁଆମାନଙ୍କର୍ ଲାଗି, ପଠେଇ ଦଉଛନ୍ ବେଲେ ମୁଇଁ ମା ଘରନେ ଅଛେ କିନି ବେଲେ ସେଥିର୍ ଲାଗି ଟିକେ ପଠେଇ ଦେଲେ କିନି ଛୁଆମାନେ ଖାନା ପିନା କରିଦଉଛନ୍ ବୋଲେ ତ। ତ ଏନ୍ତା କରି ଆଡ଼ଜଷ୍ଟ ହେଇଯାଉଛେ ସକାଲର ନାସ୍ତା ପତର୍। ତ କାହା କାହାକେ କିନି କୁବି ଶାଗ୍ ପସନ୍ଦ ଲାଗ୍ସି କହନ୍? ମତେ ତ କୁବି ଶାଗ୍ ବହୁତ ଭଲ୍ ଲାଗ୍ସି। ଯେନ୍ ସିଜନରେ ବି ଦେବେ ବେଲେ କୁବି ଶାଗ୍ କିନି ଯଦି ପୁରା ନି କହନ, ଯଦି ତେଲ ଖଡି କରି ରାନ୍ଧଲେ ଭଲ୍ ନାଇଁ ଲାଗେ, ସିଝେଇ କରି ରାନ୍ଧବେ ବେଲେ ଭଲ୍ ଲାଗ୍ସି ଦେଖିବେ। ତ ମୁଇଁ ଇଟା ତ ସିଝେଇ କରି ଏକା ରାନ୍ଧମି, ତେଲରେ ବିଲକୁଲ ବି ନି ପରଝେଁ। ଆର୍ ତେଲରେ ଯଦି ପରଝି ଦେବ ବେଲେ କିନି ଶାଗର ଟେଷ୍ଟ ଗୁଟେ ଅଲଗା ଲାଗି ଯାସି। ତ ସେଥିର୍ ଲାଗି ମୁଇଁ ସିଝେଇ କରି ରାନ୍ଧସି। ତ ସିଝେଇ କରି ରାନ୍ଧଲେ ପୁରା ବହୁତ ପୁରା ଏକ ନମ୍ବର ଲାଗ୍ସି। ଆମର୍ ପିଲା ଖାଇଲା ବେଲେ ଦେଖୁଛନ୍ କେତେ ପକଉଛେ ଯେ କିନି, ସେଥିର୍ ଲାଗି ମୁଇଁ କହୁଥିଲି କେତେ ପକଉଛୁ ବୋଲିକରି କହେସି। ଆର୍ କିନି ସେ ଚାମଚକେ ନି ଝାରି ଝାରି ଖାଉଥିବା ବେଲେ କିନି ସେଥିର୍ ଲାଗି ପଡ଼ବା ଏକା। ତ ହେନ୍ତା ଖାଏସି ପିଲାଟା ଜିନିଷ କା ନିଜେ ତାପରେ ଖୁଆଇଦେମି ବେଲେ ବି ନାଇଁ ଖାଏ ଭଲସେ, ତାମାନେ ମୁଇଁ ନିଜେ ଖାଇମି, ନିଜେ ଖାଇମି ବୋଲିକରି କହେସି। ତ ସେଟା ଗୁଟେ ମତେ ବଢ଼ିଆ ଲାଗ୍ସି ତାର, ସେଟା ଭଲ୍ ଆଦତ୍ ଗୁଟେ ବୋଲ ତ, ନିଜେ ଖାଇବାଟା କିନି ବହୁତ ଭଲ୍ କଥା। ତ ଏଟା କିନି ଦିଦି ଘରେ ଆସିଥିଲି ମୋର୍ ପିଲାକେ ଦେଖି, କେନ୍ତା ଅଛି ଟିକେ ମୋର୍ ପିଲା ବୋଲିକରି। ଆଉ କିନି ତାର୍ ଲାଗି ବୋଲି ସମସ୍ତେ ଚିନ୍ତା କରୁଛନ୍ ବୋଲେ ତ, ଏନ୍ତା ହିସାବେ ଝୋ ମାରିଛେ ଯେ, ନାଇଁ ଜାନ କାଁ, ଝୋ ମାରଲେ ତ ଇହାଦେ ବହୁତ ସିରିୟସ୍ ହେଇଯାଉଛନ୍ କିନି, ସେଥିର୍ ଲାଗି ବୋଲିକରି ସମସ୍ତେ ଡରି ଯାଉଛନ୍। ଆର୍ କିନି ମୁଇଁ ବି ଡରି ଯାଉଛେଁ ସମସ୍ତଙ୍କର୍ ସାଙ୍ଗେ କାଣା ମତଲବ୍, ମୁଇଁ ତ ବହୁତ୍ ଡରି ଯାଉଛେଁ। ମତେ ଏତେ ଡର୍ ଲାଗୁଛେ ଯେ ନି କହନ। ସେ ପିଲାଟା କିନି ଖା ବେଲେ କିନି ଖାଏବାର୍ ନି କିନି ଭଲସେ ପୁରା, ତାର୍ ତନସିଲ୍ ଲାଗି ବୋଲି ନି ଖାଏବାର୍। ତ ତନସିଲ୍ ଛାଡ଼ିଥିଲେ କିନି ହେଲା କିନି ଖାଇ ପାରଥିତା ମୋର୍ ପିଲା। ତ କାଲିକା ମେଡିସିନ୍ ଯେନ୍ ଖୁଆନି ନି କାଏଁ, ସେଟା ଟିକେ ଖାଇଲା ପରେ କିନି ଟିକେ ଭଲ୍ ଲାଗିଛେ। ତ କିନି ଇଟା ଆଜିକା ଯେନ୍ ଇଟଲି ଦେଇଥିଲି ନାନୀ କିନି, ସେ ଇଟଲି ଟିକେ କିନି ଖାଇମି ବୋଲି କହେଲା। ସିମିଆ ବି ସେ ବି ନାଇଁ ପସନ୍ଦ କରି, ଜାନିଛ କାଁ। ତାର୍ ଗୁଟେ ଗୁଟେ ଭେରାଇଟି ଆମର୍ ପିଲାମାନଙ୍କର୍ ପସନ୍ଦ। ତ ସେ ସିମିଆ ନାଇଁ ଖାଏ ବଏଲା, ମୁଇଁ ଇଟଲି ଖାଇମି ବୋଲିକରି କହେଲା। ତ ଦେଖ, ନାନୀ ଇଟଲି ଯଦି ନାଇଁ ପଠେଇଥିତି, ସେ ସିମିଆ ନାଇଁ ଖାଏ ବଏଲା, ତ ହେଟା ବେଲେ କେନ୍ତା ପ୍ରୋବ୍ଲେମ୍ ହେଇଥିତା ଦେଖୁନ୍। ତ ଫେର୍ ଘିନେ କରି କରି ଫେର୍ ଖୁଆବାକେ ପଡ଼ିଥିତା ଇଟଲିଟା, ଆମର୍ ଛକେ ଯେନ୍ ବନଉଛନ୍ ଯେନ୍। ତ ଏଇଟା କିନି ମୁଇଁ ଶାଗ୍ ବସେଇ ଦଉଛେଁ ଫ୍ରେଣ୍ଡସ୍, ଯେନ୍ଟା କି ଗରମ୍ ପାଣିରେ କିନି ଦେଇଦେମି। ବସେଇ ଦେଇଥିନି ପାଏନ୍ ବୋଲେ ତ, ଆର୍ କିନି ଏଇଟା ମୁଇଁ ଏଇଟା କରୁଥିନି, ଶାଗ୍ କାଟୁଥିନି। ତ କିନି ଏଇଟା ବସେଇଦେମି, ତ ଏଇଟା ସିଝେଇ କରି ରାନ୍ଧଲେ ଭଲ୍ ଲାଗ୍ସି। ଆର୍ ଯେନ୍ଟା କି ବାଦାମ୍ ଟିକେ ଦେଇଦେବ ବେଲେ ବାଟି କରି ବି କିନି ତାର୍ ଟେଷ୍ଟ ଗୁଟେ ଅଲଗା ଲାଗ୍ସି। ତ ହେନ୍ତା କରମି ଏକା, ବାଦାମ୍ ବାଟି ବୁଟା କରି ଲଗେଇଦେମି। ସବୁ ତ ନେଇ ସୁଟ୍ କରିନ, ଯେହେତୁ କିନି ଦେଖ, ମୁଇଁ ପୁରା ପାତ୍ରି ଏକା ଦେନି ସବୁ ସୁଟ୍ କରବାର୍ ଲାଗି। ପିଲାମାନେ ମୋବାଇଲ୍ ଧରୁଛନ୍ ବେଲେ କିନି ତାହାକୁ ଦେଖେଇଦେବ ମୋବାଇଲ୍ ବେଲେ କିନି ସେମାନେ ମୋବାଇଲ୍ ଦେଖୁଥିବେ ବେଲେ କିନି ଇ ଲୋକର୍ ଭିଡ଼ିଓ କରବାର୍ ବି କିନି ସୋର୍ ବି ନି ରହବାର୍। ତ ମୁଇଁ ହେନ୍ତା ଏକା ହଉଛେଁ। ତ କିନି ବହୁତ ଜଲ୍ଦି ଚେଷ୍ଟା କରମି, ଯେତେବେଲେ ଘରକେ ଗଲେ କିନି ସେନ ଆରାମରେ ଏତକର୍ ଭିଡ଼ିଓ ବନାମି। ଇନ ଟିକେ ମତେ ପ୍ରୋବ୍ଲେମ୍ ହେଇଯାଉଛେ ବୋଲେ ତ। ଇନ ବେଲେ କିନି ମୋର୍ ପାଖେ ପାଖେ ଅଛନ୍ ନ ଛୁଆମାନେ କିନି, ମୋର୍ ମା ହେନେ ଥିମୁ ବେଲେ କିନି ଇନ ମୋର୍ ପାଖେ ପାଖେ ଥିସି ନ ଛୋଟ୍ ବାବୁ। ଟିକେ ଖେଲି କରି ଆଏବା ଆର୍ ମା ହେନେ କାହିଁ ଗଲେ ବଲବା। ତ ଏଇଟା ଦେଖୁନ୍, ଏଇଟା ପଇଡ଼ ମୁଇଁ ଦେଖଉଥିନି ଆପଣମାନକେ, ଏଇଟା ଯେନ୍ଟା କାଲିକା କିଣିଥିନୁ, ଆମର୍ ଟାଉନ୍ରୁ ଆର୍ ଆନିଥିନୁ ଏଇଟା। ତ ଅଧା ପିଇଥିଲା, ଅଧା ନି ପିଇଥାଇ କିନି, ସେଥିର୍ଲାଗି ଖୁଲା ଅଛେ। ତ ସେଟା ଟିକେ ଦେଇଦେମି ସକାଲୁ। ଆର୍ କିନି ଏଇଟା ମୋର୍ ଲାଗି କାଢୁଥିନି, ତାକେ ଆମ୍ ଜୁସ୍ ବି ବନେଇ ଦେଇଥିନି। ହେଲା, ଆମ୍ ଜୁସ୍ ଟିକେ ପିଇରେ ପୁଅ ବୋଲିକରି କହେନି, ସେଟା ବି କିନି ଟିକେ ପିଇଲା ଏନ୍ତା କରସି ଆର୍ କିନି ନାଇଁ ପିଏ, ଜାନିଛ କାଇଁ ପିଲାଟା। ତ ହେନ୍ତା କରସି ଯେ ମତେ ସେଥିର୍ଲାଗି କିନି ତାହାକେ କିନି ପୁରା ବହୁତ ଇଟା ତାର୍ ଏକ ଜିଦିଆ କାମ୍ ଜାନିଛ। ସେ ଖାନା ପିନାରେ କିନି ପୁରା ସେ ଖାନା ପିନା ଖାଏସି ହେଲେ କିନି ବହୁତ ଲେଟ୍କେ ଖାଏସି। ତ ଆଜିର ଭିଡ଼ିଓ ଏତ୍କି ଥିଲା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରିଦେବେ। ଚ୍ୟାନେଲ୍ରେ ଯେନ୍ମାନେ ନୂଆ ଥିବେ, ସେମାନେ ସବସ୍କ୍ରାଇବ୍ କରି ବେଲ୍ ଆଇକନ୍କେ ପ୍ରେସ୍ କରିନେଇ।